ଲୁହାର କଢ଼େଇରେ ରାନ୍ଧମା, ସେଟା ବି ଢାବା ଷ୍ଟାଇଲରେ। ଆଉ କେନ୍ତି ଲାଗ୍ବା ଟିକେ ଆପଣମାନକେ ଦେଖେଇବି ମୁଇଁ। ଏଟା ହେଲା ଆମର୍ ଦେଶୀ କୁକୁଡ଼ା ପୁଡ଼ାଇଲାଟା, ସେଟା ବି ନିଆଁରେ ପୁଡ଼ା ହେଇଥିଲା ଦେଶୀ କୁକୁଡ଼ା। ଆଉ ଏଟାକେ ଆଜି ଆମେ ରୋଷେଇ କର୍ମା। ଫାର୍ଷ୍ଟ ଟିକେ ଧୋଇଦେମା ଏଟା, ଟିକେ ପାଣିରେ ଟିକେ ଧୋଇଦେମା, ବେଶୀ ନାଇଁ, ଧୁଆ ତ ହେଇଥିଲା ନା, ଫିର୍ ବି ଟିକେ ପୁରା ଧୋଇଦେମା। ଏବେ ଆମର୍ ପୁରା ରେଡି ହେଇଗଲା। ଇଆଡ଼େ ସବୁ ଯାକ ରେଡି କରି ରଖିଦେଇଛୁ ଆଗରୁ ଏକା କାଟି କରି, ବୋଇଲେ ଧନିଆ ପତର, ଟମାଟୋ, କଞ୍ଚା ମିର୍ଚା ଆଉ ପିଆଜ। ତାର ସଙ୍ଗେ ସଙ୍ଗେ ମସଲା ବି ପୁରା ରେଡି ହେଇକରି ଅଛି। ମସଲାଟା ରେଡି କରି ରଖବାର ଅଛି ଆଗରୁ ଏକା, ବୋଇଲେ ଜଲ୍ଦି ଜଲ୍ଦି କାମ ସରିଯିବା ପୁରା। ହେଲେ ମାଟି ହାଣ୍ଡି ଚିକେନ, ମାଟି ହାଣ୍ଡି ଚିକେନ, ଦେଶୀ ଚିକେନ ଦେଖୁଥିବ ହେଲେ, ଚାଲନ୍ ଗୋଟେ ନୂଆ କର୍ମା ଆଜି। ଟିକେ ଢାବା ଷ୍ଟାଇଲରେ ରାନ୍ଧ, ହେଲା? ଆର୍ ଲୁହାର କଢ଼େଇ, ସେଟା ବି ଢାବା ଷ୍ଟାଇଲରେ ଲୁହାର କଢ଼େଇରେ ଟିକେ ରାନ୍ଧ। କେନ୍ତି ଲାଗ୍ବା ଯେ ଟିକେ ଦେଖମା, କେନ୍ତି ଲାଗ୍ସି। ହଁ, ଇ କଢ଼େଇରେ ତ ରାନ୍ଧସନ୍ ଢାବାରେ ବି। କଢ଼େଇ ଗରମ ହେଇଗଲା ପରେ ତେଲ ପକେଇଦେମା, ସୋରିଷ ତେଲ। ଏଟା ଆମର ସବୁ ଯାକ ଖଡ଼ା ମସଲା, ଯେନ୍ତା ଯେ ଆମେ ତେଲ ଗରମ ହେଲା ପରେ ନେସିକି ପକାଇବା ଲାଗି। ଏବେ ଖଡ଼ା ମସଲା ପକେଇମୁ ଆମେ, କାଏଁଯେ କି ତେଲ ଗରମ ହେଇଗଲା ନା, ତ ସେଥିର୍ ଲାଗି ଖଡ଼ା ମସଲା ପକେଇମୁ। ନୂଆ ନୂଆ ଆଇଟମ୍ ଗୋଟେ ସବୁବେଲେ ରେଡି କଲେ ସିନା ଭଲ୍ ଲାଗ୍ବା ନା। କେତେ ହେଲେ ମାଟି ହାଣ୍ଡି କଢ଼େଇରେ ରାନ୍ଧୁଥିମୁ କନ୍? ମାଟି ହାଣ୍ଡି କଢ଼େଇ ବି ବହୁତ ଭଲ୍ ଲାଗ୍ସି ଯେ, ବାକି ଚୁଲିରେ ରାନ୍ଧବ ବୋଲେ ନେସିକି, ସେଟା ବି କୁକୁଡ଼ା ପୁଡ଼େଇ କରି, ଦେଶୀ କୁକୁଡ଼ା ପୁଡ଼େଇ କରି ରାନ୍ଧଲେ ନେସିକି ବହୁତ ବଢ଼ିଆ ଲାଗ୍ସି। ଟିକେ ଭଲସେ ମିକ୍ସ କରିଦେମା। ମସଲାକେ ଟିକେ ଭଲସେ ମିକ୍ସ କଲେ ହିଁ ବହୁତ ବଢ଼ିଆ ଲାଗ୍ସି। ହେଲେ ଉପରେ ଉପରେ ପକା ଯାଇସି ନାଇଁ କି ଢାବା ଷ୍ଟାଇଲରେ କଞ୍ଚା ମିର୍ଚାଟା। ଆର୍ କାଣା ପଡୁଛେ? ମେଥି ବି ପଡୁଛେ ଇନେ। ତାକେ ଏବେ ମିକ୍ସ କରିଦେମା ପୁରା ଭଲସେ ଇଏ। କେନ୍ତି ହୋ, ହେଲା କି ନାଇଁ ଚିକେନ? ଜଲ୍ଦି ଜଲ୍ଦି ଦେଖ ନା, ଦେଶୀ କୁକୁଡ଼ା ନା, ଭୋକ୍ ଭୁକା ଲାଗଲା ନା, ଜଲ୍ଦି ଜଲ୍ଦି ଦେଖ ପୁରା। ଏ ଦେଶୀ ଚିକେନଟା ଜଲ୍ଦି ଜଲ୍ଦି କେନ୍ତି ରାନ୍ଧିଛ ଯେ ବୁଆ ମା ଆର୍ ନା। ଓଃ, ବାସ୍ନା ତ ମସ୍ତ ଦଉଛି ପୁରା। କିଏ ଖାଇବା? ଗୋଟେ ଅଛି। ନାଇଁ, ନାଇଁ, ଦୁଇଟା ଅଛି। କିଏ ଖାଇବା ଏଇଟା? ମୁଇଁ ଆର୍ ଲାଡୁ କର ଖାଇମୁ। ନେ ମାମା, ହାଁ? ତମେ ଆର୍ ମୁଇଁ କର ଖାଇମୁ ତ? ଚିକେନ ଜୁସ୍ ଖାଇବ। ୱାହ, ମସ୍ତ ହେଇଛେ ଦେଶୀ ଚିକେନ ଜୁସ୍। ସେଟା ବି ନିଆଁରେ ପୁଡ଼େଲା ଦେଶୀ ଚିକେନଟା। ମସ୍ତ ଲାଗବା ପୁରା। କି ଜୁସ୍‌ରେ ଖାଇବ ବୋଇଲେ ଚିକେନଟା, ଦେଶୀ ଚିକେନ ମସ୍ତ ଲାଗବା। ଧନିଆ ପତର ପକ। ଧନିଆ ପତର ପକେଇ ସାରଲେ ତ ଭାଇ ଦେଶୀ ଚିକେନର ବାସ୍ନା, ଓ ହୋ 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 ହୋ, ନେଇ କୁହନା। ରେଡି ହେଇଗଲା ଆମର ଦେଶୀ ଚିକେନ। ତାର ସଙ୍ଗେ ସଙ୍ଗେ ଡାଲି, ଭାତ ଆର୍ ପିଆଜ। ଆର୍ ଇଆଡ଼େ ଲାଡୁ ବସିଛେ ମୋର୍ ପାଖେ। ଦୁଇ ଲୋକ ମିଶିକରି ଖାଇମୁ ନା ମାମା? ହେଁ? ଦୁଇ ଲୋକ ମିଶିକରି ଖାଇମୁ ତ? ହଉ, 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 ଦୁଇ ଲୋକ ମିଶିକରି ଖାଇମୁ, ହେଁ? ଟିକେ ଖାଇକରି ଦେଖମା ଆଘ, ଖାଇକରି ଦେଶୀ ଚିକେନ। ସେଟା ବି ଲେଗ୍ ପିସ୍ ହେଇଥିବାର ଅଛି ଭାଇ, ଲେଗ୍ ପିସ୍ ତ। ଓ, ବଢ଼ିଆ ହେଇଛେ ପୁରା। ପୁରା ଢାବା ଷ୍ଟାଇଲ୍ ହେଇଛେ ପୁରା ଲେଗ୍ ପିସ୍। ବୋଇଲେ ଢାବାରେ ଯେନ୍ତି ରୋଷେଇ ହେଇଛେ ନା, ହେନ୍ତି ହେଇଛେ। ବଢ଼ିଆ ହେଇଛେ ହୋ, ଏକ ନମ୍ବର ରୋଷେଇ କରିଛେ ପୁରା। କାଁ ଯେ ଭଲ୍ ଲାଗୁଛେ କି? ଚୁଲିରେ ପୁଡ଼ା ହେଇଛେ, ତ ଚିକେନକେ ଚୁଲିରେ ପୁଡ଼ାଇଲା ପରେ ନେସିକି ଆର୍ ଟେଷ୍ଟ ଲାଗ୍ସି ପୁରା। ଆଉ ସେଟା ବି ଚମଡ଼ା ସାଙ୍ଗେ ଥିବା ନେସିକି ମସ୍ତ ଲାଗ୍ସି। ଦେଖୁନ୍ କୁକୁଡ଼ାର ସେପ୍ କେନ୍ତି ଅଛି ଯେ। ଛୋଟ ଛୋଟଟା, ବାକି ବହୁତ ବଢ଼ିଆ ଲାଗ୍ସି ପୁରା। ଆର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ ବୋଇଲେ ଲାଇକ୍ ଗୋଟେ, କମେଣ୍ଟ ଗୋଟେ କରିଦେବେ। Thank you for watching.